ଆମର୍ ଇ କୋଶଲ ମାଟିର କଳାକାର ମାନଙ୍କର ଭିଡିଓ ଦେଖବାର୍ ଲାଗି ମୋର୍ ଲଭଲି ଚ୍ୟାନେଲକେ ସବସ୍କ୍ରାଇବ କର। ରାଧାକୁ ଭେଟିଲେ ହେମନ୍ତ ଯୁଗେ। ଏ ମା ଦେଖି ରାଧିକା ଚଞ୍ଚଳ, ଆର୍ ପଚାରନ୍ତି ରାଇଲୋ କି କାରଣ ସଖୀ, ଆର୍ ପଚାରନ୍ତି ରାଇ କି କାରଣ ସଖୀ ସଜନୀ ଲୋ। ମକର ବିଜେ କଲ ମୋର ପୁରା। କେବକେ ନାଇଁ କି କାଲେ ନାଇଁ, ଆଜି କେନ୍ତା କରି ସୁର କଲା ରାଇଲ ବୋଲୁଛେ? କେନ୍ତା କରି ସୁର କଲା ବୋଲୁଛେ? ହ୍ୟାଲୋ। କାଣା କହେବ ମକର? ଆସୁନ୍ ଆସୁନ୍ ବାଟେ ଗୁଟେ ଅସୁବିଧାଟେ ହେଇଗଲା। କାଁ କର୍ମା, କାଣା ନାଇଁ ବଇନୁ ନା ଗୋ। କାଣା ଅସୁବିଧା ହେଲା? କାଁ ଅସୁବିଧା ବୋଲଛ? ହଁ। ଆମର ସେ ଗାଡ଼ି ନାଇଁ ପମ୍ପଚର ହେଲା କେଁ? ହଁ, ଆମର ରେଲ ପମ୍ପଚର ହେଇଗଲା। କେନ୍ତା ଯେ ଫୁସ୍ କଲା। ଇ ରେଲଗାଡ଼ି ମାନେ ବି ପମ୍ପଚର ହେସି କେଁ? ଆମରଟା ହେଇଯାସି, ତମରଟା ହଉ କି ନାଇଁ ହଉ, ଆମର ମା କେନ୍ତା ସେ ଫୁସ୍ କଲା? ହଁ। ତୁମି ନାଇଁ ଜାନେ। ବହୁତ ବି। କେନ୍ତା କେଁ? ଯେ ତମକୁ ଦେଖିରି ବଡ଼ା ଡର ଲାଗୁଛି ରେ। କାଣା କେ ଡରୁଛେ? କାଣା କେ ଡରୁଛେ? ଆରେ ଶ୍ରାବଣ ଝରିଆଥି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲା। କାଣା ସେଟା? ହେଟା କାଣା ବୋଲଛ କେଁ? ହେଟା ତୁମର ତାଲ କେ ମାନ, ତାଲ କେ ମାନ ହେଟା ଦଉଥିଲି। କିଏ ଜାନେ ତାଲ କେ ମାନ ଦଉଛ କି ମାନ କେ ତାଲ ଦଉଛ ଯେ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ସବୁବେଳେ ବୁଡବୁଡି ହେଉଥିସି ଖାଲି। ମତେ ବୁଡବୁଡି ନି ହେଲେ ନି ଭଲ୍ ଲାଗେ। ଯେ ରହ ତ, ଇ ମାଝି ମୁନଷ ତ ଘର୍ ଭିତରେ ଯାହା ହେସ ହେସ। ହଁ। ହେଲେ ଇ ମିତା ମାର୍ସା ମାନଙ୍କର ଘର୍ ମାନକୁ ଆଇକରି ଏନ୍ତା ହେଲେ ଇ ଲୋକମାନେ ଦେଖିଲେ ଭଲ୍ ବୋଲବେ କେଁ? ଘରେ ଗଲା ମୋର୍ ହେନ୍ତା ବଏସରା ଅଛେ। ଘରେ ଯେନ୍ତା ବାହାରେ ହେନ୍ତା ନାଇଁ ହୁଅନ୍। ଆ କାନୁଆ ନାଇଁ ହୁଏ ଆଜି ଦିନଟା ନ ହେଲା। ହେନ୍ତା କେଁ? ଗଣେଶ ପୂଜା କେ ଯାଇ। ସତେ କେଁ? ଆର୍ ଶ୍ରାବଣ ଝରିଆଥି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଆର୍ ଶ୍ରାବଣ ଝରିଆଥି ବାଜୁଛେ ମାନ୍ଦଲରେ ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ଆର୍ ମାଖିଛ ବାସନା ତେଲ, ମାରୁଛ କଙ୍ଗର ଲୋ, ମକର, ମକର, ମକର ମୋର ବୋଇଲା। ଆର୍ ମାଖିଛ ବାସନା ତେଲ, ମାରୁଛ କଙ୍ଗର ଲୋ, ମକର, ମକର, ମକର ମୋର ବୋଇଲା। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? କହିଲା ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମକରଲିଓ। ତମକୁ ଦେଖିଲେ କେନ୍ତା ମତେ ଲୋଭ ଲାଗି ଆସି ଜାନିଛ? କାଁଟା କେ ଲୋଭ ଆସଲା? ତମର କାଣା କେ ଲୋଭ ଆସି ଜାନିଛ? ହଁ। ଲାଲ ଜର ଜର ସିନ୍ଦୁର ଟିକା ମୁହଁ ଯାଏ ମନି। ହେଲେ କରୁଥିଲ ଟଲିଆ କୁସା, ଏବେ କରୁଛ ବେନି। କରିଛ ବେନି। ଆର୍ ବସ ତୁମର ହେଇଥିବା 16 କି 17 ଲୋ, ମକର, ମକର, ମକର ମୋର ବୋଲ। ଏ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ହଇଲ ତୁମେ ହେତ୍କି ରାତି କେନ୍ତା ଢଙ୍ଗେ ଆଇଲ? ମାଗୋ ହରି। ମକର ଲୋ, ଆର୍ ଗୁଟେ କଥା ମତେ ବଡ଼ା ଚିନ୍ତା ଲାଗ୍ସି, କାଣା ଜାନିଛ? କାଣା ଲୋ? କହିଦେମି ସତେ ନାଇଁ କେଁ? ହଁ। ସତେ କହେମି ତ। ହଁ? ଦୁଃଖ ମନେ ନାଇଁ ହେବ ବୋଇଲେ। ନାଇଁ ଲୋ। କହେମି। ଦେଖ, ତମର ଏଜ୍ ପଛେ ମନ ଜହ ହେଲାନ। ହେଲେ ଯିଏ ଦେଖିଲେ କହେବେ ଯେ ବୁଆ ସେ ଲେଖାନ୍ ପୁରା ଦିଶି ଯାଉଛ ଲୋ ମକର, ଆର୍ ଶାଢ଼ୀ ଦେଖିଦେଲେ ତମର କୁଞ୍ଚ ନାଇଁ କନ। ଗୁଡ଼ ବି ନାଇଁ ଦିଶବାର୍ କିଛି, ଆଙ୍ଗ୍ଠି ପୁଙ୍ଗ୍ଠି ନାଇଁ ଦିଶବାର୍, ଜାନିଛ କେଁ? ହେଥିଲାଗି ମୁଇଁ କହୁଛେଁ, ଆର୍ ଦୁହିଁକେ ଜାନି ଟାନି ଟାନି 12 ହାତର୍ ଶାଢ଼ୀ। ଆର୍ ଫିର୍ ନାଇଁ ଦିଶୁଛେ ରେ। ଆର୍ ଦୁହିଁକେ ଜାନି ଟାନି ଟାନି 12 ହାତର୍ ଶାଢ଼ୀ। ଏ ଯାହା ହେଲାନ ହେଲାନ, ମତେ ଆର୍ ଗୁପା ଗୁଲା ନାଇଁ କହଲ ଭାଇ। ଆରେ କାଣା ଆଇଛ ଯେ ମତେ ଖୁଲି ଖୁଲା କରି କହଲ। ସତେ କେଁ? ହେ, ଗାଲି ନାଇଁ ହେବ ବୋଇଲେ କହେମି। ନାଇଁ, ଗାଲି ଦିଏ, ପଖଲେଇ ଦେମି ମନ୍ ଲାଗ୍ବା ବୋଇଲେ। ଭଲ୍ ଲାଗ୍ବା ବୋଲି। ମନ୍ ଲାଗଲେ ପଖଲାମି ପଛେ, ପାନ୍ ପୁନା ରୁକି ରୁକା କରି ଥିର୍ ଥିରା। ହେନ୍ତା କେଁ? ଆରେ ମାର୍ ମିଠା ନାଇଁ ଲାଗେ, ବେଶ। ହେନ୍ତା ହେଲେ ଶୁଣ କହୁଛେ। କହ। ସତେ? ହଁ, ହଁ। ଆଗୋ ଦୁତିକା ବୋଇଲେ ଶୁଣ ଲୋ ସହି। ଆର୍ ଗୋପତ କଥାଏ କହିବି ମୁଇଁ, କହିବି ମୁଇଁ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ମତେ ପେଶିଛନ୍ତି ନନ୍ଦ ନନ୍ଦନ। ଆର୍ ତୁମଠାରେ ତାଙ୍କର ବୋଲିଛି ମନ, ଅସତ ପୁରୁଷରେ। ମରବି ଏକବାର। ମାଗୋ, ମୁଇଁ କାଁ ବଏଲି? ନାଇଁ, ନାଇଁ, ମୁଇଁ କାଁ ବଏଲି? କାଁ ବଏଲ? ତମର ଟୁଣା ପୁକ୍ ପଡୁଛେ ବୋଲିଛ ଯେ। କିଛି ନାଇଁ କହିକରି ହେ କି ନା। ତମର ଟୁଣା ପଡ, ପଡ। ପୁଖରା ହେବା ତମର ଟୁଣ। ହେନ୍ତା ନାଇଁ। ଆଲୋ ସେଇ ନନ୍ଦ ସୁତ ସଙ୍ଗେ ବିହାରୀ ବରଙ୍ଗେ ରାଧିକେ ଲୋ ମକର ସଙ୍ଗାତ। ସଇରେ ପୂର୍ବ ଭାଗ୍ୟ ଥିଲା ତୋର ରେ ମକର। ଏ ମା ରାଧିକା ବୋଇଲେ ବାଇକି ଖେଲୁ। ଆରେ। ଭଣଜା। ଆର୍ ଶ୍ରୀକୃଷ୍ଣ ଅଟନ୍ତି ମାନିଆ ଭଣଜା। ଆର୍ ତାଙ୍କ ନାମେ କହୁନ ପାଇ ନଜରେ ଲୋକ ଗାଉଲେ। କେ ମୋର ହୃଦୟ କମ୍ପନ ହେଉଅଛି ଜାଣ ସଜନୀ ରେ ସଜନୀ। କେ ମୋର ମନ୍ଦି ଗୋଟାଏ କରିଲୋ କର। ଏ, କାଁ ହେଲା ଚାଲ ରେ, ଟିକେ ହେଲା ଚାଲ। ଆମର ମନ ନାଇଁ। କାଁ ହେଲା ମନ ନାଇଁ? ନାଇଁ ଯୋ ଆମେ। ସେ କାଁ ବର୍ଷ? କାକେ? ସେ ପିଲାକେ? ହେ ପିଲାକେ ଭଞ୍ଜା ବର୍ଷ ବୋଲି। ଭଞ୍ଜା ବର୍ଷ? ହଁ। ମା, କେତେକର ଭଞ୍ଜା ଯେ ଲୋ? ମୋର୍ ନିଜର ଭଞ୍ଜା ଲୋ। ତୁମର ନିଜର ଭଞ୍ଜା? ହଁ। ମାର ତୁମର ଛାତି ପିଟାଲା, ମାର ତୁମର ଚୋକ୍ ପିଟାଲା, ମାର ତୁମର। ଯାଉଛନ୍ ତ। କାଁ କରସ? ତୁମର ଆଡ଼େ ହେନ୍ତା ହେସି ଯେ କହେମି ଆସ। ମୁଇଁ ଡିଣା ଠେଙ୍ଗଥିଲେ ହେତା ମକର। ଦେଖ, ମୋର୍ ସ୍ୱାମୀ ଅଛନ୍, ମୁଇଁ ବିହା ଚୁରାଲିନ, ଜାନିଛ କି ନାଇଁ, ଲୁକେ ବାକେ ଜାନଲେ କାଁ ବୋଲବେ? କିଛି ନାଇଁ କହନା ଗୋ ମାମୁ। କେନ୍ତା କରି କିଛି ନାଇଁ କହନା, ହେଥିଲାଗି ମୁଇଁ ତମକୁ କହୁଛେଁ। କାଁ ବୋଲବେ? ଗୋ, ବନେଟା ଗୁଟେ ନି ହେଲା ଯେ ରେ, ବାରି ଆଡ଼ୁ ଆସଲେ ଆର୍ ବଦଲେଇ ଦେଲେ ବୋଲବେ। ହେନ୍ତା କେଁ? ହଁ। ହେନ୍ତା ନାଇଁ, ସେ ତୁମେ ନାଇଁ ବୁଝି ପାରବାର, ଜାନିଛ କି ନାଇଁ, ହେଥିଲାଗି ମୁଇଁ ତମକୁ କହୁଛେଁ, ଆର୍ ତୁମେ ଫିରି ଯାଅନ। ଫିରି ଯିମି? ନାଇଁ ଲୋ, ନାଇଁ ହେଇପାରେ ନା ଆଗୋ। ନାଇଁ। କେତେ ଗୁଲଗୁଲା ହେଇ କହଲା ଜାନିଛ? କାଁ ବୋଇଲି? ହେ ପିଲା, କେତେ ଗୁଲଗୁଲା ହେଲା? ମାମୁ ଗୋ, ହେ ପିଲା ବିଷ ମହରା ଖାଇମି ବୋଇଲା। ଆରେ ବହୁଶ୍ରୀ, ବିଷ ମହରା ଖାଇଲେ ଟୁଣାରୁ ମୁଡ଼ା ମୁଡ଼ା ଦୁବଲା ଦୁବଲା ଫେପଲ ବାହାରସି। ଉଚକି ହେମି ବୋଇଲା। ଉଚକି ହେଲେ ଯଦି ଲମି ପଡ଼ସି, ବାହାରି ପଡ଼ସି ଜିଭା ତେବେ, ଜାନିଛ କି ନି? ସେନ୍ତା, ସେନ୍ତା ହେଇକରି ମରମି ବୋଇଲା। କୋ ମରି ଯାଉନ, କଟା ନ ଯାଉଛେ। କେନ୍ତା ଲୁଭ ଲାଗବା? ମୋର୍ ମୁନଷ ଅଛନ୍ ଆର୍ ଅଲଗା ନିକେ ଘଟା କରି ଯିମି ଆଉ? ନାଇଁ ହେଇପାରେ। ଯେ ମକରଲି, ତୁମେ ଯାଅ, ଫିରି ଯାନ। ସତ୍ୟ ନାଇଁ ଯାଅ, ନାଇଁ ଯାଅ। ତୁମେ ଯିବ ଖାଇ, ଯିବ କି ନି? ନାଇଁ ଯାଅ। ସତେ ନାଇଁ ଯାଅ। ଆରେ ଯା ଯା ରେ ଦୂତୀ କହୁ ନୀତିରେ, ଆର୍ ମୁହେଁ ତୋର ସରମ ନାଇଁ। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ମକରଲି, ଆରେ ଯା ଯା ରେ ଦୂତୀ କହୁ ନୀତିରେ ମୁହେଁ ତୋର ସରମ ନାଇଁ। ପର ପିରତି କେଡ଼େ ଅନୀତି, ଲମ୍ପଟି ଦୂତୀ ଲୋ ତୁହି ଜାଣିବୁ କାହିଁ। ପର ପିରତି କେଡ଼େ ଅନୀତି, ଦୂତୀ ଲୋ ତୁହି ଜାଣିବୁ କାହିଁ। ଆରେ ଭାଇ ଖାଇ, ଆର୍ ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆର୍ ସେ ଯହି ଯିବ ଶୁଭ ତାର ଆୟୁଷ। ପର ପିରତି କଲେ ରେ ଦୂତୀ ନିଜ ପୁରୁଷ ନାଶ। ଆରେ ଯହି ଯିବ ହେବ ସୁଫଳ ହୁଏ ଅଳ୍ପ ଆୟୁଷ। ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ବଡ଼େ ଜୁଟିଲୋ ତୁଇ ଜାଣିବୁ କାହିଁ? ଖାଇ ନିଜର ସ୍ୱାମୀ କେନ୍ତା ଲୋକଟେ ଜାଣିଛ? କେନ୍ତା ଲୋକ କହମି? କହମି ତ, ଆର୍ ପତି ହିଁ ଗତି, ପତି ସଦ୍ଗତିରେ, ପତି ଭାଗ୍ୟ ବିଧାତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ପତି ହିଁ ଇଷ୍ଟ, ପତି ବୈକୁଣ୍ଠରେ, ପତି ଧର୍ମ ଦେବତା। ଆର୍ ପତି ହିଁ ଗତି, ପତି ସଦ୍ଗତିରେ, ପତି ଭାଗ୍ୟ ବିଧାତା। ଆର୍ ଯାହାର ଯୋଗ ଯେନ୍ଠାନେ ଥିବ ରେ, ରହେବ କର୍ମ ଆଦରି। ଆର୍ ପତି ସେବାରୁ ସେବା ନାଇଁ ନ ମା, ଲେଖେ ବିପିନ ବିଚାରୀ। ଆରେ ତୁ ଅନ୍ୟଥା କଲେ ତୁତି କାଳ ନାରୀ ଜନ୍ମ ପାତକୀ। ଆରେ ତୁ ଅନ୍ୟଥା କଲେ ତୁତି କାଳ ନାରୀ ଜନ୍ମ ବୃଥା। ଆର୍ ପର ପିରତି କେଡ଼େ ଅନୀତି, ଲମ୍ପଟି ତୁତି ଲୋ ତୁହି ଜାଣିବୁ କାହିଁ? ପର ପିରତି କେଡ଼େ ଅନୀତି, ଲମ୍ପଟି ତୁତି ଲୋ ତୁହି ଜାଣିବୁ କାହିଁ? ଆର୍ ପର ପିରତି କେଡ଼େ ଅନୀତି, ବିଟପି ତୁତି ଲୋ ତୁହି ଜାଣିବୁ କାହିଁ? ନାଇଁ ଯାଅ। ମା କଫାଇ ଖାଇ, ନି ଗଲେ ନି ଯା ତୁ। ମୋର୍ ଟଟି ମାରବାର୍ ଲାଗି ତୁଇ ଅଛୁ। କେନ୍ତା କରମି? ମାରବାର୍ ଲାଗି ଚାହୁଁଛେ, ନାଇଁ ବୋଇଲେ ତ ନାଇଁ ବୋଲତା। ମା ଗୋ, ଏତେ ନା ଗୋ, ଗାର୍ ଗୁରି ପଡଲା। ପଡିଛେ ଟିକେ। ଗାର୍ କାଣା ଟିକେ ହେଇଥିଲା, ବର୍ଷା ଟଟି ଧରି ଚିପି ନେଇଥିଲି। ଆର୍ ଟିକେ ହେଇଥିଲେ ବର୍ଷା ତମ ଟଟି ଆର୍ ଟିକେ ହେଇଥିଲେ, ଖାଇ, ଖାଇ। ଯେ ନାଇଁ ଯାଅ। ନାଇଁ ଯାଅ। ନାଇଁ ଯାଅ। ନାଇଁ ଯାଅ। ଚାଲ ଲୋ, ଗାଏ ଚାଲ, ନାଇଲେ ସେ ପିଲା ଦେଖ, ଯେନ୍ତା ସେନ୍ତା ହେଇକରି ଆନବ ବୋଲୁଥିଲେ। ନାଇଁ ଯାଅ, ଆମେ ମରି କାଇଁ। ଆଗୋ ଶୁଣ ପିରତିର୍ କାହାଣୀ। ଏ ମାମୁଁ ଗୋ, ଆର୍ କହୁଛେ ଦୂତୀ ସଜନୀ। ଏ ତୁମେ ତିରି ନାରୀ ଜାତି ହୋଇ ମାରୁଛ କେତେ ଫୁଟାଣି। ଏ ତୁମେ ତିରି ନାରୀ ଜାତି ହୋଇ ମାରୁଛ କେତେ ଫୁଟାଣି। ଆର୍ ଶୁଣ ପିରତିର୍ କାହାଣୀ। ଶୁଣ ପିରତିର୍ କାହାଣୀ। ତୁମେ ତିରି ନାରୀ ଜାତି ହୋଇ ମାରୁଛ କେତେ ଫୁଟାଣି। ଶୁଣ ପିରତିର୍ କାହାଣୀ। ଥିଲେ? କିଏ, କିଏ? ହଁ। ଆଗୋ ରାବଣ ବିଭୀଷଣ ସେ ବି ବାଲି ରାୟଣ। ହଁ। ଆଗୋ ରାବଣ ବିଭୀଷଣ ସେ ବାଲି ରାୟଣ। ଛି। ଗନ୍ଦଲା ଭା। ହେନ୍ତା ହେଇଛେ। ମକରା, ଲେଖା ଅଛି ରାମାୟଣର ବାଣୀ। ଶୁଣ ପିରତି କାହାଣୀ। ଏ ମକରା, ଆର୍ କିଏ କିଏ ଜାନିଛ? କିଏ ଲୋ? ଏଁ? ହେମାନେ ଯେ ପାଞ୍ଚ ପାଞ୍ଚଟା ଘଇତା କରିକି ସତୀରେ ଗଣନା ହେଲେ, ଆର୍ ତୁମେ ମାନେ ଗୁଟେରୁ ଦୁଇଟା ନାଇଁ ହୋ ବୋଲଛ। କହନି କାଁ ଯେ ଆମର ମନ ନାଇଁ ବୋଲି କରି। ମନ ନାଇଁ? ହଁ। କାଏଁ ହେଲେ ମନ କରିଦିଅ ନି କେ? ଥରେ, ଥରେ। ନାଇଁ ହେଇପାରେ, ଥରେ ବି ନାଇଁ କରେ ମୁଇଁ। ସତେ? ହଁ। ମା, ଏନ୍ତା ନାରୀକେ କେତେ ବୁଝାବ ଗୋ? ବୁଝାଲା ନାରୀକେ ବୁଝସନ୍, ଅବୁଝା ନାରୀକେ ପୁଆଲ ଚୁଟସନ୍। ନାଇଁ ଯ? ଚାଲ ଲୋ, ଟିକେ ହେଲେ ଚାଲ। ହେନ୍ତା ନାଇଁ ହେଇପାରେ। ଆର୍ ଯାହା ହେଲାନ ହେଲାନ, ସେ ବାବୁ ଘରକୁ ବୋଲବ କି ତମର ମାଇ ପରି ନାଇଁ ଆସିପାରନ, ଆର୍ ତୁମେ ନିଜେ ଆଅ ବୋଲବ ଲୋ। ସତେ? ହଁ। ନିଜେ ଆସ ବୋଲବି? ହଁ ଲୋ, ନିଜେ ଆସବେ ସେ ବାବୁ ଘରେ। ହଁ, ସତେ ଆସବେ। ଆର୍ ତମେ ଯ, ସେ ବାବୁ ଘରକୁ କହେବ ସତେ ସେମାନେ ନିଜେ ଆସବେ ଲୋ, ମକର ଜାନଛ କି ନି? ଆର୍ ହେଥିଲାଗି ମୁଇଁ ତମକୁ ବୁର୍ତେଇ ସୁର୍ତେଇ କରି କହୁଛେ, ମିତା ମାର୍ ସାତ୍ ଲୁକ୍ କାଁ କରି ମାଲ ଗାଡ଼ି ଝଗଡ଼ା ହଙ୍ଗମା। ଆର୍ ଯ, ସେ ବାବୁ ଘରକୁ କହିଦେବ, ସେମାନେ ନିଜେ ଆସବେ। ଦେଖ, ଏନ୍ତା ହେଲେ ନାଇଁ ବୋଲଛ ବୋଲେ ମୁଇଁ ଯାଉଛେଁ। ଓ, ଯ, କହିଦେବ ଯ। ହେଲେ ଆଇଲେ ଦୁହି ପିଲା କେନ୍ତା କରମି ଜାନିଛ କି ନି? କାଁ କରବ? ହେ ଦୁହି କାନକେ ଧରମି ଆର୍ ପିଲାର ପଚାମି କରି କରି ଏକବାର। ଏ ଜହ ପଚା ପୁଚି ନାଇଁ କରବ ନା ଗୋ ମାଷ୍ଟର। ହଁ। ପିଲାର କାନ ଛୋଟଟା ଲୋ, କଇଲି ଅଛେ। ହେନ୍ତା କେଁ? ହଁ। ହେନ୍ତା ହେଲେ ଯ, ଆର୍ କହିଦେବ ଯ। ସତେ? ହଁ ଲୋ। ଆଗ ଦୂତିକା ବଇଲା ଯାଉଛି ମୁଇଁ, ଆମ ବାଳ ସୟାନୀ ମାନିଲ ନାହିଁ। କେବା ଶ୍ରୀ ରାଧିକା ନ ଦେଲେ ଉତ୍ତର। ଆଗଲା ବାଟ ତତେ ମାରୁଛେ କହରନ। ଇଥିଲାଗି ମୁଇଁ ନାଇଁ ଯାଏଁ ବୋଲସି ଜାନଛୁ। ଏଁ? ଆଗା ଆମ କେନ୍ତା କହେମି ବୋଲୁଛେଁ? ହଁ, କହିଦେ। ଏଁ? ଏ ପିଲା, ହେ କାନକେ ମୋର୍ ଆଲୁ ଅଛେ ଚୋର ଭମରା। ଆଚ୍ଛା। ହେ ଫେରି ଯା ରେ। ଛାଡ଼ି ଦେ। ଏ ଶ୍ୟାମକେ ମୋର୍ ଆଲୁ ଅଛେ ଚୋର ଭମରା। ହେ ଫେରି ଯା ରେ। ମାମୁଁ ଗୋ, ଏ କାନକେ ମୋର୍ ଆଲୁ ଅଛେ ଚୋର। ଏ କାନକେ ମୋର୍ ଆଲୁ ଅଛେ ଚୋର ଭମରା, ଫେରି ଯା ରେ। କାନକେ ମୋର୍ ଆଲୁ ଅଛେ ଚୋର ଭମରା, ଫେରି ଯା ରେ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆଇ ହେ ଦକ୍ଷିଣ ଯଶୋଦା ଆଗ ପଚାରିଲ ସେଇ ଗୋ କି ବୋଇଲେ ରାଇ ଦୂତୀକେ ଗୋ। ସଖୀରେ କି ବୋଇଲେ ମୋର ମାଇ। ହେ କି ସଜନୀ। ହଏ କି ବାପ ଧନ କଳା କାନୁ। କାଛେ ମୋର ମାଇକେ ଦିଅ। ଏ ଦେ ଧର ତୁମର ମାଇ। ଦେଖ, ଦେଖିଆ ରେ ପିଲା, ଦେଖିଆ। ଇଟା ପରେ ମୋର ମାଇ। ଏ ମା, ଇନେ ତ କଠେଇଥିଲି, କେତେବେଲେ ବୁଚଡି ଯାଇଛେ ରେ ପିଲା। ମୋର ମାଇକେ ସିନ୍ଦୁର ଚିପଟି କଲ କାଏଁ ଯେ ଗଠେଇକିନା ଆନବ। ମା ଏଡ଼କି ତ। ଆଚ୍ଛା, ମୋର ମାଇ ଘରେ କାଁ ବେଲେ ତୁମେ ଫିରି ଆଇଲ? ତୁମର ମାଇ ଘରେ? ହଁ, ହଁ। ତୁମର ମାଇ ଘରେ ନାଇଁ ବଏଲେ ପିଲା। କେନ୍ତା? ନାଇଁ ବଏଲେ ଆମେ ଯାଇ ନାଇଁ ପାରୁ। ଆର୍ ସେ ପିଲାକେ କହିଦେବ ଯେ ଆସବେ ବଏଲେ। ହେ ଗୋ, ବେକାର କଥା, ଖେଚଡ଼ିଆ ନି କର ନି କିନି। ହଁ, ସତ୍ କଥା କହିଦିଅ। ବେକାର କଥା। ମତେ କହିଦେବ ବଏଲେ। ସତ୍ କଥା କହ। ପିଲା ଆଏବେ ବଏଲେ। ହଁ, ପିଲା ଆସବେ, ନିଜେ ଆଏବେ ବଏଲେ। ତମେ ଚାଲ, ପିଲା ଛୋଟ ହେଇଛେ, ଚାଲି ବୁଲି ନି ପାରବା, ତାର୍ ନି ବୋଲଥି ତ। କେତେ ଭୁରତେ ସୁରତେ କରି କହିଲେ ନା, ଆଗୋ ମୁଟେ ନି ପାଏଲା। କେତେ ବୁତରା ନି ବି ନାଇଁ ପାଏଲା। ଆର୍ ବଏଲେ, ଯୋ ଆମେ ଯାଇ ନି ପାରୁ। ନାଇଁ ଯାଇଥିବ ଗୋ, ତମେ ନାଇଁ ଯାଇଥିବ। ବିଶ୍ୱାସ ନି କରବା? ହଁ। ବିଶ୍ୱାସ ନି କରବା? ପଟ୍ଟ ହିଁ ମରିଯିମି ବୋଲ ତ। ଦେଖୁଛୁ, କିରିୟା କରେ ବୋଲଛେ ପିଲା। କହ। ସତେ ଯାଇଥିଲି। ସତେ ଯାଇଥିଲ? ହଁ। ନା ପିଲା, ସତେ ଯାଇଥିଲେ? ଯାଇଥିଲ? ବୋଇଲେ ମତେ କହିଛନ୍ ଆଏବେ ବୋଲିକରି? ତମକୁ କହିଛନ୍। ସେ ପିଲା ନିଜେ ଆଏବେ ବୋଲଛନ୍? ନିଜେ ଆଏବେ ବୋଲେ। ଯାହା ବି ହଉ, ଗୁଟେ କାମ ହେଲେ ବାଗେ ରଖଲ। ଉସତ ହଉଛେ। ଠିକ୍ କି ନି? କେତେ ମାଡ଼ ଦେଇଛେ ଦେଖ ତ ଏଟା। ସତେ ରେ ପିଲା। ଶୁଖି ଗଲା ଯେ। ଯେ ସଜନୀ, ଠିକ୍ ଅଛେ, ତାହେଲେ ତୁମେ ଯ। ମୋର୍ ମାଇ ଯଦି ମତେ କହିଛନ୍ ବୋଇଲେ ମୋର୍ ମାଇ ଘରକେ ମୁଇଁ ଯାଉଛେଁ। ସତେ ଯିବ? ହଁ। ଯ। ତମେ ଆଏବେ ବୋଲିକରି କହିଛନ୍ ବୋଲେ ସତେ ଯିବ ଫେନ୍ ବୋଲଛ ବୋଲ। ନାଇଁ, ଫେର୍ ସତେ ଯିବ କି ବାଟେ ଘାଟେ ଫେର୍ ଯିବ ବୋଲୁଥିଲି। ବାଟେ ଘାଟେ ଏକାର କାଁ କମ ଦେଖ, ମୁଁ କେନ୍ ବାଟେ ଘାଟେ ଲୋକ୍ ଦେଖିନି। ହେନ୍ତା ହେଲେ ମୁଇଁ ଯାଉଛେଁ, ତୁମେ ଯ। ଯ। ମୁଇଁ ଯାଉଛେଁ। ହଁ। ଆଗୋ ଦୂତୀ ଚଲିଲେନି ଯଶୋଦନ, ନିଜ ସଦନ।